ଜୟ ଜଗନ୍ନାଥ। ମୋର୍ କିଡନୀ ସାଇଜ୍ ଦୁଇଟା ଛୋଟ୍ ହେଇକରି ଶୁଖି ଯିବାର୍ ଲକ୍ଷଣଟା ମୁଇଁ କେନ୍ଥି ଜାନ୍ଲି, ଆଜି ମୁଇଁ ସେଟା ଜନଉଛେଁ। 2018ର ଆଗନୁ ମୋର୍ ଦିହି ପୁରା ଠିକ୍ ଥିଲା। ଶରୀର୍ରେ କେନ୍ସି ପ୍ରକାର୍ ସିମ୍ପଟମ୍ ବି ମତେ ଜନା ନାଇଁ ଯାଉଥି। 2018 ବେଲ୍କେ ମୋର୍ ବ୍ୟାକ୍ ସାଇଡ଼୍ ପେନ୍ ହେଇଥିଲା। ପେନ୍ ହେବାର୍ ଲାଗି ମୁଇଁ ଭଟ୍ଲି ଡାକ୍ତର୍ ନିକେ ଯାଇଥିଲି। ଡକ୍ଟର୍ ସେନୁ କହିଥିଲେ କିନି, କେନୁ ଆପଣ ପଡ଼ିଛନ୍ ଆଉ ଜୋର୍ସେ ମାଡ଼ୋ ଖାଇଛି ବେଲେ। ସେନୁ ଡକ୍ଟର୍ ମତେ ମେଡ଼ିସିନ୍ ଆଉ ଇଞ୍ଜେକ୍ସନ୍ ଦେଇଥିଲେ, ଆଉ ସେଟା ନାଇଁ ଛାଡ଼ି। ଆଉ କିଛି ଦିନ୍ ଗଲା ପରେ ମୋର୍ ଗୁଟେ ଗୁଡ଼ର୍ ପାହାଟା ଦରଦ୍ ହେଲା ବେଲେ ଡକ୍ଟର୍ ସେନୁ ଫେର୍ ଗଲୁ। ଡକ୍ଟର୍ ସେନୁ କହିଲେ କି, ଟେଷ୍ଟ କଲେ ଆଉ SOA, ଆଉ ସେନୁ ମେଡ଼ିସିନ୍ ଆଉ ଇଞ୍ଜେକ୍ସନ୍ ଦେଲେ ଆଉ ବହୁତ୍ କିଛି ମନା କରିଥିଲେ। ସେ ମାଛ, ମାଂସ, ଚନା, ରାହାଡ଼ି ଦାଏଲ୍ ଇ ସବୁ ମନା କରିଥିଲେ। ଆଉ ଇଟା ମାସେ ନାଇଁ ଖାଇଲେ ଛାଡ଼ିଯିବା ବୋଲି କହିଥିଲେ। ତାର୍ପରେ କାଣା ହେଇଥିଲା, ସେଟା ଛାଡ଼ଲା କି ନାଇଁ ଛାଡ଼ି, କାଣା ହେଇଥିଲା, ଆଗ୍କେ ଯେ ମୁଇଁ ପାର୍ଟ 2ରେ ମୁଇଁ ଜନାମି। ଆଉ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଛେ ଆଉ ଜାନବାର୍କେ ଚାହୁଁଛନ୍ ବେଲେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଟଚ୍ କରବେ, ନୂଆ ନୂଆ ନୋଟିଫିକେସନ୍ ପାଇପାରବେ।